ହାଏ ଫ୍ରେଣ୍ଡସ୍, ମୁଇଁ ଆଜି ଇଟା ଏଛେନ୍ ଆପଣମାନଙ୍କୁ ରାତିର ଭିଡିଓଟା ଦେଖାମି। ଇଟା ରୁଟି କରୁଛେଁ ମୁଇଁ, ମାନେ ବେଲୁଛେଁ। ଆଉ ଭାତ୍, ଦାଏଲ୍, ଖଟା, ବରି, ପାପଡ଼ ସବୁ ଭାଜି ଭୁଜା କି ସବୁ ହେଇଗଲାନ। ଆଉ ଆଜି କୁନୁଆ ଆଇଛନ୍ ଆମର୍ ଘରକେ, ବଡ଼ ମା, ବଡ଼ ବାପା ଆଇଛନ୍, ମୋର୍ ଶାଶୁର ତାଙ୍କର୍ ନାନୀ ଭାଟୁ ଦଲେଇପାଲିନୁ। ଏଛେନ୍ ଜଷ୍ଟ ଆଇଛନ୍ ଆଉ ଟିକେ ଏଥି। ଆଉ ଆଜି ତ ଲାଇନ୍ ନିନ, ମାନେ 11 ବଜେନୁ ଆମର୍ ଇନେ ଲାଇନ୍ କାଟିଛେ, ବହୁତ ଗରମ ଲାଗୁଛେ। ଆଉ ଇଟା ରୁଟି କରୁଛୁଁ, ଭାତ୍ ଦାଏଲ୍ ସବୁ ହେଇଗଲାନ। ରାତି ବେଲା ଟିକେ ହେନ୍ତା ବେଶୀ କିଛି ଆମେ ନି କରୁ। ଆଉ ଦେଖମା ଚଲୁନ୍ ରାତିର ଭିଡିଓଟା। ମୁଇଁ ଆଜି ବଡ଼ ମା ବଡ଼ ବାପାକେ ଦେଖାମି ଭିଡିଓରେ ଆପଣମାନଙ୍କୁ। ଆଇସନ୍। ଇଟା ଟିକେ ପାଏନ୍ ପଡ଼ଲା କି ଏଛେନ୍ ସବୁ ଦିନ ରୁଟି ଆଉ ରୁଟି ଭାତ୍ ଦୁହିଟା କରି ଲାଗ୍ସି। ଆଉ ଦୁଇ ଭାଇ ରୁଟି ଖାଏସନ୍, ଆଉ ସେ ତ ଡ୍ୟୁଟି ଯାଇଛନ୍। ଆଶିଷ ଖାଏସନ୍ ରୁଟି ଆଉ ମା ବି ରୁଟି ଖାଏସନ୍। ଆଉ ମୁଇଁ ଆଉ ବାପା ତ ଭାତ୍ ଖାଇଦେଲେ ବି ଚଲସି, ଭାତ୍ ବି ଖାଏସୁଁ, ଦିନେ ଦିନେ ରୁଟି ବି ଖାଇଦେସି ମୁଇଁ। ଖରା 2 ମାସଟା ଟିକେ ତାଙ୍କୁ କହିଦେଇଥିସୁଁ, ମାନେ ଗରମ ଲାଗି ରୁଟି ନି କରୁ, ମୁଇଁ ଟିକେ ଗରମ ଥି ଭାତ୍ ଦେଇଦେସୁଁ, ଖାଇଦେସନ୍ ଦୁଇଟା। ଆଉ ଏଛେନ୍ ଟିକେ ପାଏନ୍ ପଡ଼ଲା କି ଟିକେ ଥଣ୍ଡା ଲାଗଲା କି ଆଉ ନାଇଁ ରୁଟି ହେଲେ ଯାଇ ଚଲେ ସେମାନକେ। ତ ହେଥିର୍ ଲାଗି ରୁଟି ଭାତ୍ ଦୁଇଟା କରି ଲାଗୁଛେ। ହଁ। ଓହୋ। ସାଁପ୍ ବାହାରିଛେ। କେନ୍ ସାଁପ୍ ବାହାରିଛେ? କେନ୍ ବାହାରିଛେ? ଓହୋ, ଆମର୍ ସାଇଡ୍ ଆଡ଼େ ଗୁଟେ ପଡ଼ା ନେ ସାଁପ୍ ବାହାରିଛେ କହୁଛନ୍, ଏଟା କଥା ଲାଗୁଛନ୍। ଆଉ ଏଟା ରୁଟି ବେଲୁଛେଁ ମୁଇଁ, ଆଉ ରୁଟି ବେଲି ସାରସି ଆଉ ଦେଖାମି ଆପଣମାନଙ୍କୁ ମା ଆଉ ବର୍ଷା ମା କେନ୍ତା କଥା ଲାଗୁଛନ୍ ଯେ, ଦୁଇ ମା ମିଶିକିରି ଭେଟ୍ ପଡ଼ିଛନ୍ ଦୁଇ ମା, ହେଥିଲାଗି କେନ୍ତା ଦୁଃଖ ସୁଖ କଥାବାର୍ତ୍ତା ଲାଗୁଛନ୍। ମତେ କାଣା ଖାଉଛେ କହିକିରି କହୁଥିବ ସମସ୍ତେ, ମନେ ମନେ ଭାବୁଥିବେ। ହେନ୍ତା କିଛି ନି ଖାଇବାର୍ ମୁଇଁ। ଆଉ ଭଲ୍ ଲାଗ୍ବାର ଆଜି ଟିକେ ମୋର୍ ପେଟ୍ ଟିକେ ମାନେ ଏସିଡ୍ ଲେଖା ଲାଗୁଛେ, ହେଥିଲାଗି ଏଇଟା ଜେଲୋସିଲ୍ଟେ ଖାଉଛେଁ, ଚକୋଲେଟ୍ ବାଗି ଚୁବୁଛେଁ ଟିକେ, ଚୁବେଇ ଟିକେ ଖାଉଛେଁ, ଟିକେ ଭଲ୍ ଲାଗ୍ବା ବୋଲି, ଏସିଡ୍ ଟିକେ ହେଇଯାଇଛେ ଯେ। ଏଇଟା ଲାଷ୍ଟ ରୁଟି ବେଲବାର୍ ସରିଗଲାନ ଏଇଟା। ଆଉ ଏଛେନ୍ ରୁଟି ବେଲି ସାରମି କି ଦେଖାମି ଚାଲୁନ୍, କେନ୍ତା କଥାବାର୍ତ୍ତା ଲାଗୁଛନ୍ ଯେ, ସେନକା କିଏ କିଏ ଅଛନ୍ ଯେ। ହେଇଗଲା ଏଇଟା ରୁଟି। ଏଇଟା ଦୁଇ ବହେନ୍ ଦୁଃଖ ସୁଖ କଥା ଲାଗୁଛନ୍। ଆଉ ଏଇଟା ମା, ଏଇଟା ତାଙ୍କର୍ ନାନୀ ଆନ୍, ବଡ଼ ମା, ଆଉ ଏଇଟା ବଡ଼ ବାପା ଆନ୍। ଆଉ ଏଇଟା ବସିଛନ୍, ଏଛେନ୍ ଜଷ୍ଟ ଆସିଛନ୍ ଏଇଟା। ଏଛେନ୍ କେତେ 7, 7:30 ବଜେ ଆଇଛନ୍। ଆଉ ହେଥିର୍ ଲାଗି ଏଇଟା କଥାବାର୍ତ୍ତା ସବୁ ଲାଗୁଛନ୍ ଦୁଇ ଜଣ। ଏଟା ବାପା ଆଉ ବଡ଼ ବାପା ଖାଉଛନ୍। ଆଉ ଏଟା ଆମେ ରାନ୍ଧିଛୁଁ ଆଜି ଦାଏଲ୍, ଟମାଟର ଖଟା, ଏଟା ବରି ପାପଡ଼, ଆଉ ଏଟା ଭେଣ୍ଡି ଛୋଟ ଛୋଟ ଅଛେ। ଇଟା ଏଛେନ୍ ଆମେ ବାପା ଆଉ ବଡ଼ ବାପା ଖାଇ ସାରଲେନ, ଇଟା ମୁଇଁ, ମା ଆଉ ବଡ଼ ମାଙ୍କର ଇଟା ଖାଇବାର୍ ଲାଗି ବସିଛୁଁ। ଆଉ ଆଶିଷ ତ ନିହା ଆସନ୍, ଲେଟ୍ ଲାଗ୍ବା ତାଙ୍କୁ, ଆଉ ରଖିଦେଇଥିବ କହିଲେ, ଏଥିର୍ଲାଗି ତାଙ୍କର୍ ଲାଗି ରୁଟି ହଟକେସ୍ରେ ରଖିଦେଇଥିମୁ। ଏଇଟା ଆମେ ଏଛେନ୍ ଖାଉଛୁଁ। ଆଉ ରିୟାନ୍ସି ତ ଖାଇକିରି ଶୁଇଲାନ, ଆଉ ଆଜି ଟିକେ ଡେରି ହେଇଗଲାନ, 10 ବଜେ ଆମେ ଖାଇସାରି ଦେଇଥିସୁଁ, ଯେନ୍ତା ହେଲେ ବି ଟିକେ କହ୍ନୁଆ ହେଲେ ଟିକେ ଡେରି ହେସି। ଆଉ ଆଜିର୍ ଭିଡିଓଟା ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ, ଲାଇକ୍ କରବେ, ସେୟାର କରବେ, ଆଉ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ଭୁଲବେ ନାଇଁ। ଆଉ ରହୁଛେଁ ମୁଇଁ, ବାଏ ବାଏ, ଗୁଡ୍ ନାଇଟ୍।